ଜୟ ମା ରାମଚଣ୍ଡୀ। ମୁଇଁ ଛନିତା ଆପଣମାନକୁ ସ୍ୱାଗତ ଜଣାଉଛେଁ ମୋର୍ ଚ୍ୟାନେଲ୍ କ୍ରେଜି କୁକିଂ ଆଣ୍ଡ ବ୍ଲଗିଂକେ। ରାମଚଣ୍ଡୀ ମା ଦେବତାମାନକର୍ ଇଷ୍ଟ ଦେବୀ ମା ଆମର୍ ଘରେ ଘରେ ପୁରେ ପୁରେ ପୂଜା ପାଏସନ୍। କୁଲତାମାନକର୍ ଗୁଟେ ସ୍ପେସିଆଲ୍ ରେସିପି ଅଛେ, ଯେନ୍ ରେସିପିକେ ସେମାନେ କେନ୍ସି ବି ପୂଜା ପାଠ୍, ବିହା ବରପନ୍ ଥି ବନାସନ୍ ଆଉ ବହୁତ ଉସତ୍ ଆନନ୍ଦରେ ଖାଏସନ୍। ସେ ରେସିପିର୍ ନାଁ ହେଉଛେ ଲେଥା। କଥାରେ ଅଛି, କୁଇଲତା ଲେଥା ହାପରି ଦେଲେ କେନ୍ତା ମିଠା। ତ ଚାଲୁନ୍ ଦେଖମା ଆମର୍ କୁଇଲତା ଲେଥା କେନ୍ତା ମିଠା। ବନାବାର୍ ଲାଗି କେଁ କେଁ ସାମାନ ଦରକାର? ଇଟା ହେଲା ଭେଣ୍ଡି, ମୂଲା, ବେଗନ୍, କାକେର୍, ମାଖନ୍, ଅମୃତଭଣ୍ଡା, ଇଟା ହେଲା ସାରୁ। ଲମ୍ବା ଲମ୍ବା କରି କାଟି ନେମା। ଆଉ ଇଟା ହେଲା ଆମର୍ ଦୁଇଟା ପାତଲଘଣ୍ଟା, ଇଟା ହେଲା ଅରୁଆ ଚାଉଲର ବଟା, ଇଟା ଆମର୍ ହେଲା କଡ୍ଡି, ଇଟା ହେଲା ଆମର୍ ତେଲ୍, ଇଟା ହେଲା ଦହି, ଇଟା ଲେସିଙ୍ଗା ପତର୍ ଆଉ ମିର୍ଚା, ଇଟା ହେଲା ଅଦା, ଧନିଆ ପତର୍, ଆଉ ଇଟା ତେଲ୍। ମସଲାରେ ଆମକୁ ଦରକାର ହଲ୍ଦି, ପଞ୍ଚ ଫୁଟନ୍, ଲାଲ୍ ମିର୍ଚା ପାଉଡର। ତ ଚାଲ, ଆମେ ଇହାଦେ ଲେଥା ବନାବାର୍କେ ଯିମା। ଆମେ ଏନ୍ତା ଫ୍ରାଇଂ ପ୍ୟାନ୍, ଏନ୍ତା କଢ଼େଇ ବସାମା, ନିଆଁ ଜଲାମା, ମିଡିୟମ୍ ଫ୍ଲେମ୍ ଥି କର୍ମା। ପହେଲା ଆମେ ତେଲ୍କେ ତାତବାର୍କେ ଦେମା, ଆର୍ ତାର୍ ପରେ ପହେଲା ଭେଣ୍ଡିକେ ସନ୍ତଲି ନେମା। ଦେଖ, ଆମେ ଇଟାକେ ସନ୍ତଲିମା। ଭେଣ୍ଡିକେ ଆମେ 2 ମିନିଟ୍ ତକ୍ ସନ୍ତଲିମା। ତାପରେ ଇଟା ହେଇଗଲାନ, ଦେଖ, ଇଟା କାଢ଼ି ଆନମା। ଆମେ ଲେଥା ପ୍ରେସର୍ କୁକର୍ ଥି ବନଉଛୁଁ। ଇଥି ପ୍ରେସର୍ କୁକର୍ ବସେଇକରି ଆମେ ଗ୍ଲାସେ ପାଏନ୍ ଦେମା। ଗ୍ଲାସେ ପାଏନ୍ ଦେଇ ସାରଲା ପରେ ପାଏନ୍କେ ଟିକେ ଫୁଟବାର୍କେ ଦେମା, ସମିଆ ଦେମା। ତ ଇଟା ପାଏନ୍ ଫୁଟି ଗଲାନ, ଆମେ ଇହାଚିନ୍ ହଲ୍ଦି ଦେମା। 1.5 ଚାମଚ ଇଥି ହଲ୍ଦି ଦେମା। ହଲ୍ଦି ଦେଇ ସାରଲା ପରେ ଗୁଟ୍ ଗୁଟ୍ କରି ସବୁ ପରିବା, ଏ ସବୁ ପରିବା ଯେନ୍ ଆମେ କାଟିଥିଲା ବଡ଼୍ ବଡ଼୍ କରିକିରି, ସେ ସବୁକେ ଦେମା। କାକେର୍ ଦିଆହେଲା। ସବୁ ପରିବା ଦେଇ ସାରଲା ପରେ ଇଟା ଟିକେ ଘାଣ୍ଟି ନେମା, ଯେନ୍ତା କି ସବୁଆଡ଼େ ଟିକେ ମିଶିଯିବା। ତାର୍ ଉତାରୁ ଆମେ 1.5 ଚାମଚ ନୁନ୍ ଦେମା। ତାର୍ପରେ ଇ ଭେଣ୍ଡି ଯେନ୍ ଆମେ ସନ୍ତଲିଥିଲା, ସେ ଭେଣ୍ଡିକେ ଦେଇଦେମା। ତାର୍ପରେ ତାକେ ସବୁକେ ଟିକେ ଘାଣ୍ଟି ନେମା। ତାର୍ପରେ ଆମେ ପ୍ରେସର୍ କୁକର୍ର ଖାପନିକେ ବନ୍ଦ କରିନେମା ଆର୍ ସିଝବାର୍କେ ସମିଆ ଦେମା ତାହାକେ। ଟିକେ ବେଶୀ ସିଝାବାର୍କେ ନାଇଁ ପଡ଼େ, ଯେନ୍ତା ସିଟି ଆଏବାର୍ ପାସ୍ ପାସ୍ ସି ସି କରି ବସ୍ଲା, ସେତ୍କି ବେଲେ ବନ୍ଦ କରିଦେମା। ଏନ୍ତା ମିଡିୟମ୍ କରି କରି ନିଆଁଥି ଆମେ ଏଟାକେ ସିଝାମା। ଦେଖ, ଇଟା ସିଟି ମାରି ବସ୍ଲାନ। ଇଟା ସିଟି ମାରି ସାରଲାନ, ତାପରେ ଇଟାକେ ଅଲଗେଇ ନେମା। ତାପରେ ଯେନ୍ଥି ଭେଣ୍ଡି ସନ୍ତଲି ଥିଲା, ସେଟାକେ ବସାମା। ଆର୍ ଟିକେ ତେଲ୍ ଦେମା ସେଥି। ତାର୍ପରେ ଦୁଇଟା ଟମାଟର୍କେ ଯେନ୍ କାଟିଥିଲା, ସେଟାକେ ସନ୍ତଲିମା ଆମେ। ଟମାଟର୍ ବିଲବାର୍ ଲାଗି ନୁନ୍ ଟିକେ ଚାମଚେ ଦେମା। ଇଟା ଆମେ 2 ମିନିଟ୍ ତକ୍ ସନ୍ତଲିମା। ଦେଖ, ଇଟା ଟିକେ ସନ୍ତଲିମା, ସନ୍ତଲି କରି ଟିକେ ଟିକେ ବିଲେଇ ନେମା ତାହାକେ। ତାପରେ ଇ ପ୍ରେସର୍ କୁକର୍କେ ହିଟାମା ଆମେ। ସିଟି ମାନେ ଚେକ୍ କରିଦେମା ଟିକେ। ତାର୍ପରେ ଆମେ ଦେଖମା, ଇଟା ସିଝି ଗଲାନ। ତାପରେ ଚୁଲିଥି ଆମେ ବସେଇ ନେମା। ତାର୍ପରେ ଯେନ୍ ଟମାଟର୍ ସନ୍ତଲି ଥିଲା, ସେ ଟମାଟର୍କେ ଏଥି ଦେଇଦେମା ପ୍ରେସର୍ କୁକର୍ ଥି। ତାର୍ ଉତାରୁ ଆମେ ଏଥି ଗ୍ଲାସେ ପାଏନ୍ ଦେମା। ତାର୍ ପରେ ଇଟାକେ ଟିକେ ଘାଣ୍ଟି ନେମା ଭଲସେ। ତାର୍ ପରେ ଦେମା ଆମେ ଚାଉଲ୍ ବଟା। ବଟାକେ ଟିକେ ଭଲସେ ମିଶେଇ ନେମା। ତାର୍ ପରେ ଆମେ ଦେମା ତେତେଲ୍ 2-5 କୋଲ୍। ଯେତେ ଖଟା ଖାଏବାର୍ ଲାଗି ଚାହେମା, ସେତ୍କି ତେତେଲ୍ ଦେଇପାରମା। ତାର୍ ପରେ ଦେମା ଇ କଡ୍ଡି, 2 ଚାମଚର୍ କଡ୍ଡି। ତାପରେ ଆମେ ଦେମା ମିର୍ଚା ଗୁଣ୍ଡ 1.5 ଚାମଚ। ତାପରେ ଏଟାକେ ଟିକେ ଘାଣ୍ଟି ନେମୁ। ତାରୁ ଇଟାକେ ଟିକେ ଫୁଟବାର୍ ଲାଗି ଛାଡ଼ିଦେମା। ଦହି ଯେନ୍ ନେଇଥିଲା, ସେଥି ଟିକେ ପାଏନ୍ ମିଶେଇ କରି ଏନ୍ତା ଟିକେ ଦଲି କରି ଚକଟି କରି ଟିକେ ସମାନ କରିନେମା ତାହାକେ। ଦହି ଏଟା ହେଇଗଲା। ତାପରେ ଇଟା ଏନ୍ତା ଫୁଟି ବସଲାନ। ତା ଯେନ୍ ମିଡିୟମ୍ ନିଆଁଥି ଥିଲା, ଇଟା ଟିକେ ଟିକେ ସ୍ଲୋ କରିଦେମା। ତାରୁ ଇଟାକେ ଟିକେ 2 ମିନିଟ୍ ଫୁଟବାର୍ କେ ଦେମା। ଇହାଛିନି ଫୁଟିଗଲା ପରେ ଇ ଦହିକେ ଦେମା। ଏଛେନି ତାକେ ଉହ୍ଲେଇ ଦେମା, ଇଟା ଫୁଟି ସାରିଗଲାନ। ଆରୁ ତାରୁ ଇଟାକେ ପରଝିମା ଆମେ। ତାରପରେ ଏନ୍ତା ବସାମା, ତାୱା ତତଲାନ, ତେଲ୍ 2 ଚାମଚ ଦେମା ପରଝିବାର୍ ଲାଗି। ତେଲ୍‌କେ ଟିକେ ଗରମ୍ ହେଇ ତାତି ଦଉଁ। ତାରପରେ ଆମେ ପଞ୍ଚ ଫୁଟନ୍ ଚାମଚେ ଦେମା। ଚାମଚେ ଟିକେ ଟିକେ ଏଟାକେ ଫୁଟବାର୍ କେ ଦେମା। ଫୁଟି ସାଏଲେ ଅଦା କଟାକେ ଦେମା, ଆର୍ ଦୁଇଟା ଶୁଖା ମିର୍ଚା, ଆର୍ ଏଇଟା ନେସୁଙ୍ଗା ପତର୍। ଏଟା ଟିକେ ଭାଜି ହେବା। ଦେଖ, ଏଇଟା ଭାଜି ହେଇଗଲା। ତାପରେ ଏଟାକେ ବନ୍ଦ କରିନେମା। ତାରପରେ ଏଇ ପରଝନ୍‌କେ ଏଇଥି ରୁକି ନେମା। ତାରପରେ ଆମେ ଏଇଥି ଧନିଆ ପତର୍ ଦେଇଦେମା। ତାରୁ ଇଟା ଟିକେ ଭଲସେ ଘାଣ୍ଟିକରି ମିଶେଇ ନେମା। ଦେଖ, ଇଟା ଆମର୍ ଲେଥା ହେଇଗଲା। ଲେଥା ବନିକରି, ଇଦେ କୁଇଲତା ଲେଥା ବନିକରି ତିଆରି ହେଇଗଲା, ଦେଖ। ଇ ରାନ୍ଧନାକେ ଜରୁର୍ ନିଜର୍ ଘରେ ବନାବେ ଆର୍ ଘରର୍ ଲୁକ୍‌କୁ ଖୁଆବେ ଆରୁ ମତେ କହେବେ। ଲାଇକ୍, କମେଣ୍ଟ, ସେୟାର କରବାର୍ କେ ନାଇଁ ଭୁଲବେ। Thank you for watching my video.